ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲରେ ଅଛୁଁ। ଖାଲି ଆୟାର ଦିହ ଟିକେ ଯେନ୍ ଇଏ ଥିଲା, ତ ସେ ବି ଟିକେ ଭଲ୍ ହେଲାନ। ଆଉ କେତେବେଲେ କେନ୍ତା କଲେ ଭଲ୍, ବାକି କିନି ଠିକ୍ ସେ ଖିଆ ପିଆ ନୁହେଁ କରେ ତାଲି, ଆଉ କେତେବେଲେ କେନ୍ତା କିନି ମୁଣ୍ଡ ଦୁଖ ହଉଛେ, ମୁଣ୍ଡ ତ ନାଇଁ, ପେଟ ଦୁଖ ହଉଛେ ବୋଲିକିରି କହିସି। ଆଉ କିର୍ମିରୁ ହେଟା ମୋର୍ ମା ବୋଲି କହୁଛେ, କିର୍ମି ବେଶୀ ମିଠା ଜିନିଷ ବି ଖାଉଛେ କିନି, ହେଥିରୁ କିର୍ମିରୁ ଇଟା। ମୋର୍ ବାପା ବି ଯେନ୍ତା ଆସ୍ଲେ ଦେଖଲେ କିନି, କିର୍ମିରୁ ଇଟା, ତୁଇ ମିଠା ମୁଠି ନାଇଁ ଦେବୁ କହୁଥିଲେ। ସେ ମିଠା ନେଇକି ଦେଖ ଆସିଛନ୍, ଗୁଲାବଜାମୁନ ଆଉ ଛେନାପୋଡ଼ ବାବୁର ପସନ୍ଦ, ସେଟା ନେଇକି ଆସିଛନ୍, ଆଉ କହୁଛନ୍ କି ମିଠା ମୁଠି ନାଇଁ ଦେବୁ ବୋଲିକିରି। ତ ସେ ଦେଖଲା ଯେହେତୁ ଖାଇବା ନା ବାଧ୍ୟ ଟିକେ, ତଥାପି ଟିକେ ବି ଦେଲି, ଜହ ନାଇଁ ଦେଇ ତାହାକେ। ଆଉ ଗୁଲାବଜାମୁନଟା ଲୁକେଇ ଦେଲି ହେଲା ଖାଇବା ବୋଲିକି, ନହେଲେ ଫ୍ରିଜ୍ ବି ଖୋଲିକିରି କିନି ପୁରା ଧରି ଆନୁଛେ। ଫ୍ରିଜ୍ ବି ଖୋଲି ପାରିଲାନ ନା, ଫ୍ରିଜ୍ ବି ଖୋଲି ଆନୁଛେ। ଆଉ ଇଟା ପକଡ଼ି ବି ଅଲଗା ବେଲେ ପୁରା ଜହ ଖାଇବି ବଲସି, ଇଥର ପୁରା ଯୁଡ଼େ ଦେଇଛେ, ବାବୁ ନାଇଁ ଖା ବୋଇଲେ ନାଇଁ ଖାଇବା କବି। ଆଉ ପେଟ ଚାବବା ବୋଇଲେ, ପେଟ ଚାବବା ନା ଧରବ ବୋଇଲେ ସେ ଡରି ଯାଉଛେ ଟିକେ ହେଲା, ଏନ୍ତିକି ତାର ଚିଆଁଇଛେ ଜାନିଛେ ହେଥିରଗୁନୁ। ଆଉ ତ ଦେଖ, ଆଖି ପତା ମାନେ ଟିକେ ଫୁଲଲା ଲେଖାନ୍ ବାବୁର ନାଇଁ ଦିଶୁଛେ, ହେଟା ପରେ କିର୍ମି ରୁହେ ହେନ୍ତା ହେସି। ମୁଇଁ ତ ଏନ୍ତି କିର୍ମି ଔଷଧ ଦେଖ, ଗୁଟେ ମେଡିସିନ ଷ୍ଟୋରକୁ ଯିବ ବୋଇଲେ ସପ୍ତାହକୁ ଥରେ ଗୁଟେ ଦବ କହୁଛନ୍, ଆଉ ଗୁଟେ ନିକି ଆଉ ଗୁଟେ ମେଡିସିନ ଷ୍ଟୋରରୁ ଆଣିଲେ କିନି 15 ଦିନକୁ ଥରେ ବୋଇଲେ। ମୁଇଁ ଆକ୍ଚୁଆଲି 15 ଦିନକୁ ଥରେ ଲେଖାନ୍ ବି ଖୁଆସି ହେଲା। ତ ଖୁଆଇଥିଲି ଆଉ ସେ 15 ଦିନ ନାଇଁ ହେବାର୍ ତାଲି ଦେଖୁନ୍, ସେ ତାହାକେ କିର୍ମି ଲାଗି ବୋଲି ଇଏ ହେଇଗଲା ବୋଇଲେ ତାକ ଟିକେ ହେଭି କିର୍ମି ପୁରା ହେଇଗଲା ବୋଲଛନ୍ ହେଟା ମୋର୍ ମା ହୁରେ। ତ ହେନ୍ତା କଥା ନ, ମାନେ ଆଘ କାଲର ବୁଢ଼ା ବୁଢ଼ୀ ମାନେ ଜାନି ପାରସନ୍ ନା, ଡକ୍ଟର ମିତା ଜାନି ପାରସନ୍, ଟିକେ ମତେ ବିଶ୍ୱାସ ଲାଗ୍ସି ବୋଲେ ତ। ମନେକର ଯେନ୍ତା କି ମୋର୍ ମାର୍ ମା କ ବି ଏନ୍ତି ସେ ଫୋନ୍ କରିଥିଲା, ସେ ବାବୁ ପରେ କାଁ ଦେହ ଇଏ ହେଇଛେ ବୋଲିକିରି କିନି, ତ କହିଲି ଏନ୍ତା ସେନ୍ତା ବୋଲିକିରି ଯେ ସେ ହେଟା କିର୍ମିରୁ ହେଟା ହେନ୍ତା ହେଇଛେ, ଆଉ ତୁଇ ମିଠା ମୁଠି ଦେବୁ ନାଇଁ ବାବୁକେ ବୋଲିକିରି ହେଟା ସେ କହୁଥାଏ। ଆଉ ଏଇଟା ଦେଖୁନ୍, ସେପଟେ ହେଟା ବସେଇ ଦେଇଛେ ଖଟା, ଲେଥା, ଯେନ୍ତା କି ଲେଥା ଟିକେ ଆଜି ରାନ୍ଧୁଛେ। ଆଜି ଶନିବାର ଯେହେତୁ ଅଇଁସା ପତର କିଛି ନାଇଁ ଆଜି ଶନିବାର। ତ ଏଇଟା ଖଟା ରାନ୍ଧୁଛେ ଆଉ ହେଟା ଚିପ୍ସ ବନାବି ବୋଇଲେ କିନି ସିମଲା ମିର୍ଚା, ଆଲୁ, ବାଇଗଣ ବି କାଟି ବାହାର କରିଥିବି ଚିପ୍ସ ବନାବାର୍ ଲାଗି, ବାକି ବାଇଗଣ ନାଇଁ ମେସା, କୋବି ଆଉ ଆଲୁ ଆଉ ସିମଲା କିରି ଏଟା ଚିପ୍ସ ବନାବି, ଖାଇଲା ବେଲକ ହିଁ ଖାଲି ବାଛି ବୁଛା କରି କିନି ରଖି ଦେଇଥିବି ବଲୁନ୍ ତ। ଆଉ ବାବୁକେ ଦେଖୁନ୍, ଟମାଟୋ ସେ ଖାଉଛେ। ଟମାଟୋ ହେଟା ଦେ ବୋଇଲେ ଖଟାରେ ପକାବାର୍ ଲାଗି କାଟିଲି ତ, ବୋଇଲେ ସେଟା ମୁଇଁ ଖାଇବି ବୋଇଲା, ବୋଇଲେ ହେଟା ସେ ଖାଉଛେ। ଆଘର୍ ଲେଖାନ୍ ଟିକେ ଆକ୍ଟିଭ୍ ନୁହେଁ ହୁଏ ତାହେଲେ କେତେବେଲେ ହେବା ଯେ। ତ ଦେଖୁନ୍ ସାଙ୍ଗମାନେ, ଇନେ ମୁଇଁ ରାନ୍ଧୁଛେ, ଆମର୍ ଆଇଜାନ୍ ଝରକାରେ ଦେଖୁଛେ କାଣା କାଣା ରାନ୍ଧୁଛେ ବୋଲି ମୋର୍ ମା। ତ ଏଟା ମୋର୍ ଖଟା ହେଇ ସାରିଲାନ, ଆଉ ଏଇଟା ଚିପ୍ସ ବନାବି ଖାଇଲା ବେଲକେ, ତ କାଟିକି ରଖିଦେଇଛେଁ। ଆଉ ଏଇଟା ଗୁଟେ ସ୍ପେସିଆଲ ଜିନିଷଟେ ରାନ୍ଧୁଛେଁ, ଯେନ୍ଟା କି ଆୟାନ ବାପା କାଣା ରାନ୍ଧୁଛ ବୋଲି 100 ଥର ପଚରାଲେନ, ବାକି ମୁଇଁ ନାଇଁ କହେବାର୍। କାଣା ରାନ୍ଧୁଛନ୍ ଯେ ସେ ବି ନାଇଁ ଜାନବା। କାଣା ରାନ୍ଧୁଥିବି ବୋଲି ଭାବୁଛ ଆୟାନ ବାପା, କୁହ। କର, ଭାବିକି କୁହ, କାଣା ହେଇଥିବା କୁହ। ଆଜି ଶନିବାର, ଆଜି ଅଇଁସା ନାଇଁ, ତ କାଣା ହେଇଥିବା କହ ଏଇଟା। ଏଇଟା ଫାର୍ଷ୍ଟ ମସଲା ଆଗ କଷୁଛେ ହେଲା, ଏଥିରେ କାଣା ପଡ଼ବା ଏ ମସଲାରେ କୁହ। କାଁ ପଡ଼ବା କୁହ, କାଁ ପଡ଼ବା? ପନିର କାଁ ଘରେ ତ ନାଇଁ ନ ପନିର, ଆଉ ପନିର କେଁଆଡୁ ଆସବା? ସେଟା ସଇଲାନ ସେ ପନିର, ପନିର ବି ନାଇଁ। ଅଇଁସା ଛାଡ଼ି ଦେ, ଅଇଁସା ତ ଆଜି ନାଇଁ, ଅଇଁସା ବିନା, ବିନା ଅଇଁସା। ପନିର ନୁହେଁ, କାଣା ହେଇଥିବା କହ, ଭାବ। ସେ ଦେଖି ଆସିଲେ ନ କାଣା ବୋଲି। କାଣା ଅଛେ କୁହ, ତମେ ଗେସ୍ କର, କାଣା ମୁଇଁ ଆଜି ଇଟା ରାନ୍ଧୁଥିବି ଯେ ଭାବ, କୁହ। କହ, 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 କହ। କହ, କହ। ତ ଏଇଟା ସାଙ୍ଗମାନେ ଦେଖ, ମସଲା କଷୁଛେ, ତାପରେ ସେଟା ପଡ଼ବା। ତ କାଣା ଯେ କୁହ, କାଣା କୁହ? ନା କୁବି, ନା କିଛି ଆଲୁ, ନା ପନିପରିବାର କିଛି ଜିନିଷ ନାଇଁ, ନା ଅଇଁସା ବି ନାଇଁ। ତ କାଣା କୁହ? ଛତି ବି ନାଇଁ, ଛତି କାଁ ଅଛେ କାଁ ଘରେ? ଛତି ବି ସଇଲାନ। ସେଦିନ ଦୁଇ ପକେଟ୍ ଯାକ ରାନ୍ଧିଦେଲି। ହଁ, ତମର? ସିମଲା ମିର୍ଚା ତ ଚିପ୍ସ ବନାବି, କାଟିକି ରଖିଛେଁ। କହିଲି ପରେ ପନିପରିବା କିଛି ନାଇଁ, ନା ଆଇଁଷା, ତ କାଣା ଏଥିରେ ପକାବି କୁହ? ନାଇଁ ତ କହିପାର, ଆଉ କେତେ ଷ୍ଟାଇଲ୍ ମାରସ ଭାଗ ଆଡ଼େ। ନାଇଁ ତ ହାର୍ଲି ବଲ, ତାପରେ ମୁଇଁ କହିବି। ତ ଦେଖୁନ୍ ସାଙ୍ଗମାନେ, ଏଇଟା ପୁରା ମସଲା ପୁରା ରେଡ଼ି ହେଇଗଲାନ। ତାରପରେ ଏଥିରେ ଦେମା ପାନି। ଦେଇଦେମା ଏଛେନ୍ ପାନି। ଏଟା ଫୁଟଲା ପରେ ସେଟା ପକାମା, ହେଲା। ପକାଲା ବେଲକୁ ଦେଖାବି କାଣା ରାନ୍ଧୁଛେଁ ଯେ। ତ ଦେଖୁନ୍ ସାଙ୍ଗମାନେ, ଇଟା ସେ ଜିନିଷ। ତ ଇଟା ନୁ ପକଡ଼ି ଛାନିଥିଲି, ବଲି ଯାଇଥିଲା, ଏଟା ବରା ଦୁଇଟା ଅଛେ। ତ ଇ ପକଡ଼ିକ ଇଛିନକା ଏଟା ତରକାରୀ କରବି। ଏତେ ଟେଷ୍ଟ ଲାଗ୍ସି କି ନି, ଥରେ ହେଲେ ବନେଇକି ପୁରା ଦେଖିବେ, ବହୁତ ବଢ଼ିଆ ଲାଗ୍ସି। ତ ହେଟା ତ ଦେଖୁନ୍, ଆମର୍ ମସଲା ପୁରା ଫୁଟି ଗଲାନ। ତାପରେ ଏଥିରେ ପକାମା ପକଡ଼ିକ, ଆଉ ଟିକେ ଫୁଟବା ଲାଗି ଛାଡ଼ିଦେମା। ବେଶୀ ଟାଇମ୍ ନାଇଁ ଫୁଟାବେ, ବେଶୀ ଟାଇମ୍ ଫୁଟାଲେ କାଣା କି ବିଲି ଯିବା। ତ ଏତେ ବଢ଼ିଆ ଲାଗ୍ସି କି ନି, ପୁରା ନାଇଁ କହୁନ, ବହୁତ ବଢ଼ିଆ ଲାଗ୍ସି। ତ ବଲି ଯାଇଥିଲା ଏତ୍କିଟେ, ତ ହେଥିର୍ କୁନୁ ଛାନି ଦେସି ବସିନ, ତରକାରୀ ରାନ୍ଧି ଦେସି ବଇଲି। ଆଉ ଏଇଟା ମସଲା କରିଦଉଛେଁ, ଦେଖୁନ୍। ଥରେ ବି ବନାବେ, ଦେଖୁନ୍ ଏନ୍ତା ବଢ଼ିଆ ଲାଗ୍ସି କାଁ ପୁରା ନାଇଁ କହୁନ। ହଁ, ଆଇଜାନ୍ ବାପାକେ ନାଇଁ କୁହା କାଣା ଯେ, ଖାଇଲା ବେଲକ ଜାନବେ ଏଇଟା କାଣା ଯେ, ଇଛନକା ନାଇଁ କୁହା। ଇବା ନୁନ ନୁହେଁ ପକା, ନୁନ ପକାସି। ମେନ୍ ଜିନିଷଟା ପକାବାର୍ ଲାଗି ଭୁଲି ଯାଉଛେଁ ମୁଇଁ ଆଉ। ଟିକେ ପକାମା, କାହିଁକି ନା ପକୋଡ଼ିରେ ଏନ୍ତିରେ ବି ଦିଆ ହେଇଛେ ନୁନ। ଖାଲି ଝୋଲର୍ ଲାଗି ବୋଲି ଟିକେ ପକାମା। ଇଟା ରହିଗଲେ କିନି ପୁରା ଡବଲା ହେଇଯାଏସି, ତ ଟିକେ ଝୋଲ ଥିବା ଆଉ ରଖବେ, ନାହେଲେ କିନି ରହିଗଲେ କିନି ପୁରା ଶୁଖା ହେଇଯିବା ହିଁ। ଧର୍ ନେ। ଖା। ଆ ତଲକେ ଆ, ତଲକେ ଆ, ଭାତ, ଭାତ। ଫାଇନାଲି ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ସରଲା। ବେଲେ ରନ୍ଧା ବଢ଼ା ତ କେତେବେଳେ ସରଲାନ, ଖିଆ ପିଆ ବି ସଇଲାନ। ମୋର୍ ବାପା ତ କିଆଡ଼େ ବୁଲି ଯାଇଛନ୍ ତାକର୍ ସାଙ୍ଗମାନକର୍ ଘର ମାନକୁ ଯେ ସେ ନାଇଁ ଖାଇ, ତ ନାଇଁ ଖାମ୍ ବୋଲିକି ଫୋନ୍ କରିଥିଲେ। ତ ଆମେ ଯାଉଛୁଁ ଖାଇମୁ, ଆୟାନ ବାପା ଖାଇଲେନ, ଖାଲି ଆୟାନ ମୁଇଁ ବାକି ଅଛୁ। ତ ଇଏ ଖାଲି ସେ ପାମ୍ପଡ଼ ତେଲିଆ ତେଲଟା ଖାଇବି ବୋଇଲା ଯେ ଏଇଟା ମୁଇଁ ତାହାକେ ଗୋଟେ ପୁଡ଼େଇ ଦେଲି। ଏଟା ସବୁ ବାସନ ଯେନ୍ ଖୁରିକିନା ତାକୁ ମାଜିଛେ, ତ ପଛେ ରଖିବି, ଆଘ ଯାଇସୁଁ ଖାଇମି। ଚାଲ, ଆ ପାଇବା, ତଲକେ, ତଲକେ ଯିମା। ହେଦରେ। ହେଦେ, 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 ହେଦେ ଲୋ ପୁଅ, ହେଦେ, ହେଦେ। କେନ୍ତେ କାଇଁ ଗଲା ସୁନେ କା? ଆନୁର ତ ଦେଖମା। ଏଟା ପାଇ କରିକି ଉତରାଇ ଦେଲି, ପାପଡ଼ଟା ଭାଙ୍ଗି ଗଲା ଯେ, କାହିଁ ଗଲା ସେ ଗୁଟା ପାପଡ଼? ଇଟା ନୁହେଁ ସେ ପାପଡ଼ ବୋଲଛେ, କାଣା କରବ? ଇଟା ସେଟା ଗୁଡ଼ କରିଦେ, ଧେଲି ଧର। ମୁଇଁ କାହିଁ ଯାଇସି? ଅଲଗାଟା କରିଦେ ବଇଲାନ, ହେଟା ଖା। ହଉ। ଏ ଦେ, କରିଦେବି, ଏ ଦେ। ଏ କରିଦେବି। ଦେଖଲା ମତେ ଭାଗ ବୋଲଛେ। ଏ ଦେ, ଏ ଦେ, କରିଦେବି, ଏ ଦେ, ଏ ଦେ, ଏ ଦେ, ପାମ୍ପଡ଼ ଅଛେ, ଦେଖ ତ, ଏ ଦେ। ଏ ଦେଖ, ପାମ୍ପଡ଼ ଅଛେ, ଏଇଟା କାଣା? ଏ ଦେ। ଚାଲ, ଆର୍ ଗୁଟେ କରିଦେବି, ଚାଲ। ଅତି ଗୁଟେ ଅଜବଟା ଗୁଟେ ପୁରା। ଯେନ୍ଟା ବୁଝିଥିବା କି ନି ବୁଝିଥିବା, ନା ହେଲେ ତ ନାଇଁ। କାଁ କରବ କହ? ଭାଙ୍ଗି ଗଲା ଏନ୍ତା ନାଇଁ ଖାଁ ବଇଲା। ନେ। ଦେ, ଦେ ନା ଦେ। ନେ। ନେଲୁ। ଏଟା ମୋରଟା। ଯା। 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 Get out. Get out. ନାଇଁ, ଖାଇବି। ହଁ, ଖା, ଯା, ଗୋ, ଯା। Get out. Get out. ନାଇଁ, ଖାଇବି। ହଁ, ଯା, ଯା, ଯା। ଯା। ଦେଖଲେ ତ ସାଙ୍ଗମାନେ, ମୋର୍ ପୁଅ କେନ୍ତା ହଇରାଣ ପୁରା କରୁଛେ ଯେ, ପୁରା ଯେନ୍ଟା ବୁଝିଥିବା ତ ବୁଝିଥିବା, ନା ହେଲେ ପୁରା ନାଇଁ। ତ ଇଟା ହେଇଯାଇଥିଲା ନ ସନ୍ଧ୍ୟା, ଆଉ ସେ ଆମେ ଟିଭି ଦେଖୁଛୁ, ସେ ମୋବାଇଲ୍ ଧରିକିରି ବସିଛେ, ନାଇଁ ଦେଲୁଁ ଯେ ପୁରା ନାଇଁ କହନ ଯେନ୍ତା କଲା ଯେମି। ବଏଲେ ହେଟା ମୋବାଇଲ୍ ଟିକେ ଦେଇଦେଇଛନ୍ ଆୟାନ ବାପା, ସେ ବସିକିନା ଦେଖୁଛେ। ଆଉ ମୋର୍ ବାପା କିନି ଇଛେନକା ନ ଆସ୍ଲେ ସେ, ଆଉ କାହିଁ ଯାଇଥିଲେ ଯେନ୍ ବୁଲି ବୁଲା ଯାଇଥିଲେ ନା, ଇଛେନକା ଜଷ୍ଟ ଇଟା ଆସ୍ଲେ ଆଉ ଏଟା ଚାହା ଚୁହି ଦେଇକରି ଇଟା ସମସ୍ତେ ବସିଛୁଁ। ଆଉ ସମଲେଇ ମନ୍ଦିର୍ ବି ଯାଇଥିଲେ, ମା'କେ ଦର୍ଶନ କଲେ, ସେନେ ଖାଇଲେ ବି ପରେ ଭୋଗ ଭୁଗା ଆଉ ଆସ୍ଲେ। ଆଉ ମୁଇଁ ଯେ ରନ୍ଧା ବଢ଼ା କରିଥିଲି ଆଉ ନାଇଁ ଖାଇନା ଘରେ ବି ସେ, ମୁଇଁ ଯେ ଆଉରୁ ରନ୍ଧା ବଢ଼ା କରିଥିଲି, ବାପା ନାଇଁ ଖାଇଲା ବଏଲେ ନା, ସନ୍ଧ୍ୟାରେ ଖାଇଦେମା, ରାତି ଖାଇଦେମା ବଲବେ ଆହୁରି। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।